ଜୁହାର, ଜୟ ମା ମାଣିକେଶ୍ୱରୀ। ଆଜି ହେଲା ଛାଡ଼ଖାଇ। ତ ସକାଲୁ ସକାଲୁ ପଲେଇ ଆଇଥିଲେ ଆମର୍ ମାଛ୍ ବାଲି ଆଇ, ମାଛ୍ ଆରୁ ସିଙ୍ଗରି ଧରିନା। ତ ମାଛ୍ ଘିନବାର୍ ଲାଗି ଦେଖ ସବୁ କେତେ ଲୋକ୍ ଗଦା ହେଇଯାଇଛନ୍। ମାନୁ। କଣା? ଆରୁ ଇନେ ମୋର୍ ଝିଅ ମାଛ୍ ଖାଏବାର୍ ନି ମାସେ ହେଲା ବୋଲି ମାଛ୍ ଦେଖିନା ଖାଲି ବଡ଼ ମାଛ, ବଡ଼ ମାଛ ଖାଇବି ବୋଲଛେ। ଦେଖଲା ବେଲେ ଇଆଡ଼େ ତାର୍ ବଡ଼ ମମି କଢ଼େଇ ଗୁଟେ ଧରିକିନା ହଲି ଝୁଲେଇନା ପଲେଇ ଆଇଲେ ମାଛ୍ ଆରୁ ଚିଙ୍ଗଡ଼ି ନେବାର୍ ଲାଗି। ତ ମାଛ୍ ଆରୁ ଚିଙ୍ଗଡ଼ି ରଖିଦେଲୁ। ଚିଙ୍ଗଡ଼ି ରଖି ସାରଲା ପରେ ଆମର ଔଷଧ ବେଡ଼ା କଢ଼େଇକେ ଧରିକିନା ହଲି ଯାଉଛନ୍, କହୁଛନ୍, "ଚିଙ୍ଗଡ଼ି ଖାଇବି, ଆଜି ଚିଙ୍ଗଡ଼ି ଖାଇବି।" ଦେଖ ତ, ଆଇ ଆମକେ ସାନ୍ ସାନ୍ ମାଛ୍ ମାନେ ବାଛି ନଉଛନ୍ କରିନା ଦଉଥିଲେ। ତ ଆମେ କହିଲୁ, ଆମକେ ସାନ୍ ମାଛ୍ ନାଇଁ, ଆମକେ ବଡ଼ ମାଛ୍ ଦରକାର। ତ ବଡ଼ ମାଛ୍ ଆଇ ଆମକେ ଓଜନ କରିନା ଦେଇଦେଲେ। ଖାଇବ ମାଛ ଚିଙ୍ଗୁଡ଼ି। ଆଚ୍ଛା, ଆଚ୍ଛା, ଖାଇବ କିଏ? ସକାଲୁ ସକାଲୁ ଦୁଇ ପଟକେ ଭୋକ ଲାଗେ, କେକ୍ ଗୁଟେ ଗୁଟେ ଖାଇଦେଲେ। ଆରୁ ନାନୀ କହିଲେ ଚା ପିଇବାର୍ ଲାଗି, ତ ନାନୀଙ୍କ ଲାଗି ଚା ବସେଇଦେଲି ଆଉ ଚା ନେଇନା ଦେଇଦେଲି। ସକାଲର ଲଞ୍ଚ ନେ ହେଇଥିଲା ମାଛ୍ ଝୋଲ୍, ତ ମାଛ୍ ଝୋଲ୍ ଖାଇକିନା ଆଏସା ଆଙ୍ଗୁର୍ ଚୁହୁଁଛନ୍। ତ ରାତି କାଣା କରାହେବା, ତ ସେଟାର ପ୍ଲାନ୍ ଚାଲିଥିଲା। ସେନୁ ରାତି କହିଲୁ ଚିକେନ୍ କର୍ମା ବୋଲି। ଦେଖନ୍ତୁ ଆଜ୍ଞା, ଆମରଟା ଅଧା ରାତି ଚିକେନ୍ କଷା ଚାଲିଛେ। ଦେଖେବି, ଦେଖନ୍ତୁ, ରନ୍ଧା। ଆସନ୍ତୁ, କିଏ ଖାଇବ ଚିକେନ୍ କଷା?